ନମସ୍କାର। RBR films Ramesh Sahu, ଭବାନୀପାଟଣାର ହୋଷ୍ଟ ମୁଇଁ ଶିବା ସାହୁ। ଆଜି ହେଲ୍ପଲାଇନ୍‌ର ଆଉ ଗୁଟେ ଭିଡିଓ ଆମ ପାଖେ ଆସିଛେ। ବହୁତ ଗୁଡ଼ା ଭିଡିଓସ୍ ଆମ ପାଖେ ଆସୁଛେ ହେଲ୍ପଲାଇନ୍‌ର। ବହୁତ ଗୁଡ଼ା ଲୋକମାନେ ଅଛନ୍ ଯେ କି ବାହାରେ ଫସି ଯାଇଛନ୍, କେରଳ, ତାମିଲନାଡୁ, ହାଇଦ୍ରାବାଦ, ଏମିତି ବେଙ୍ଗଲୋର, ବହୁତ ସାରା ଜାଗା ଇଣ୍ଡିଆରେ। କିନ୍ତୁ ସବକର ଭିଡିଓ ଦି ନାଇଁ ହଉଛେ, ଗିନି ଗିନି, ବାଛି ବାଛି ଜଣ ଜଣକର ଭିଡିଓ ଆମେ ଦେଇ ପାରୁଛୁଁ। ତ ଆଜି ଗୁଟେ ବହୁତ ସିରିୟସ୍ ମ୍ୟାଟର ଉପରେ ଗୁଟେ ଯେନ୍ଟା ଭିଡିଓ ଆମକେ ମିଲଲା। ଫ୍ରେଣ୍ଡସ୍, ଆମେ ତ ବହୁତ ଗୁଡ଼ା ଭିଡିଓ ଆମର ଓଡ଼ିଆ ଲୋକମାନଙ୍କଟା ଛାଡୁଛୁଁ, ଯିଏ କି ବାହାରେ ଫସି ଯାଇଛନ୍। କିନ୍ତୁ ବିହାରରେ ଫସିଥିଲା ଦାଦନ ମାନେ, ଯିଏ କି ଆମର କଳାହାଣ୍ଡିର ମେଡିକାଲ କଲେଜ ନେ କାମ କରୁଛନ୍। ହଁ ଫ୍ରେଣ୍ଡସ୍, ମେଡିକାଲ କଲେଜ ଯେନ୍ଟା କି କଳାହାଣ୍ଡିରେ ବନୁଛେ, ସେ କଲେଜରେ ସେମାନେ ମିସ୍ତ୍ରୀ ଅଛନ୍, ସେମାନେ କେତେଟା କାରିଗର ଅଛନ୍। ସେମନକେ ଠିକାଦାର ବିନା କିଛି ପେମେଣ୍ଟ ଦେଇକିନା, ବିନା କିଛି ପଇସା ଦେଇକିନା କହେଲା କି ଯ ତମନ ପଲ, ମୁଇଁ ତମନକେ ରଖି ନାଇଁ ପାରେ, ପୁଷି ନାଇଁ ପାରେ। ତ ସେ ବିଚରା ମନକେ ଇଟା ବି ନାଇଁ ଜଣା କି ନବୀନ ପଟ୍ଟନାୟକ ଫ୍ରି ଟ୍ରେନ୍ ଚଲେଇଛନ୍, ଯେନ୍ଟା କି ବାହାରର ଲୋକ ମନକେ ରେଜିଷ୍ଟର କରିକିନା ତାଙ୍କର ଷ୍ଟେଟ୍‌କେ ପହଞ୍ଚେଇସି। ତ ଖାଲି ହାତେ ସେମାନେ ନକଟିଗୁଡ଼ାରୁ ହେଇକିନା, ପାଷ୍ଟିଗୁଡ଼ି ହେଇକିନା 900ରୁ 1200 କିଲୋମିଟର ଚାଲି ଚାଲି ସବୁ ଦାଦନ ମାନେ ବିହାରର ଯାଉଛନ୍। ତ ଫ୍ରେଣ୍ଡସ୍, ଇଟା ଏତେ ଦୁଃଖ ଲାଗ୍ସି, ଯେ ମାନେ ପଇସା ବାଲା ଥିସନ୍, 1000-1200 କୋଟିର ପ୍ରୋଜେକ୍ଟ ମାନେ କରୁଥିସନ୍, ଠିକାଦାର ମାନେ ଥିସନ୍, ତାଙ୍କର ଦିଲ୍ ନେ କେତେ ସେମାନେ ଗରିବ ଜଣା ପଡ଼୍ସି। କିନ୍ତୁ ଆମର କରେସ୍ପଣ୍ଡେଣ୍ଟ ଲାଲୁ ନିହାଲ, ଯେ କି ପାଷ୍ଟିଗୁଡ଼ିର, ଫ୍ରେଣ୍ଡସ୍, ମୁଇଁ ମୋର୍ କେନ୍ ବି କରେସ୍ପଣ୍ଡେଣ୍ଟକେ ପେମେଣ୍ଟ ନାଇଁ ଦିଏ। ମୋର୍ କରେସ୍ପଣ୍ଡେଣ୍ଟ ଓଡ଼ିଶା ସାରା ଅଛନ୍, ସେମାନେ ଆମର୍ କାମ ଦେଖସନ୍ ଆରୁ RBR ସାଙ୍ଗେ ଆମେ ଯୁଡ଼ି ଥିବାର୍ ଲାଗି କହେସନ୍, ଆର୍ ପେମେଣ୍ଟ ନାଇଁ ଦରକାର, ଆମେ ଖାଲି ସଚ୍ ଦେଖେବାର୍ ଚାହୁଁଛୁ, କାଏଁ ଯେ RBR ବି ସଚ୍ ଦେଖେଇସି କହେସନ୍ ଆର୍ ଯୁଡ଼ିଛନ୍ ମୋର୍ ସହିତ। ମୋର୍ କରେସ୍ପଣ୍ଡେଣ୍ଟ ହେନ୍ତା ଗୁଟେ ଅଛନ୍ ଲାଲୁ ନିହାଲ ବୋଲିକିନା ପାଷ୍ଟିଗୁଡ଼ିର। ସେ ବି ଗୁଟେ ଗରିବ ଘର ପିଲା, କିନ୍ତୁ ଦିଲ୍‌ରୁ ସେ ବହୁତ ଅମୀର। ସେ ଲୋକ୍ ମନକେ ଥେବେଇକିନା ଭାଇ ପାଣି ଦେଇକିନା, କୋଲ୍ଡ ଡ୍ରିଙ୍କ ଦେଇକିନା ସେମନକେ ସବୁ ସାହାଯ୍ୟ କଲେ ଆରୁ କହେଲେ କି ରାସ୍ତା ନେ ଆପଣ ଭଲସେ ଯାଉନ୍ ବୋଲିକିନା। ଦେଖନ୍ ଫ୍ରେଣ୍ଡସ୍, ଗୁଟେ ଗରିବ ପିଲା ହେଇକିନା ବି ଲକଡାଉନ ନେ ତାର ବି ପରିବାର ଅସୁବିଧା ନେ ଚଲୁଛେ, କିନ୍ତୁ ଏତେ ଖର୍ଚ୍ଚା କରି ପାରଲା। କିନ୍ତୁ କୋଟି କୋଟି ଟଙ୍କା ଥିଲା ମାଲିକ ମାନେ ବି, ଠିକାଦାର ମାନେ ବି ଏତେ ନୀଚ ଭାବନା ରଖସନ୍ କି ଲେବର କିଛି ପଇସା ତାଙ୍କଟା 10-20 ହଜାର ଲାଖେ ବି ସରିଗଲେ ତାଙ୍କେ ଫରକ ନାଇଁ ପଡ଼େ, କିନ୍ତୁ ଲେବର ଉପରେ କାଁ ଯେ ଦେମୁ, ଗରିବ କାଁ ଯେ ଖାଇବା ସେ ପଇସା, ଆମେ ଖାଇମୁ ବୋଲିକିନା ସେ ପଇସାକେ ଜାବଡ଼ିକିନା ରଖିଛନ୍। ତ ଏଇ ଭିଡିଓଟା ଆପଣ ଦେଖନ୍, କେନ୍ତା ଆମର କରେସ୍ପଣ୍ଡେଣ୍ଟ ଲାଲୁ ନିହାଲ ତାଙ୍କର ହେଲ୍ପ କରିଛନ୍। आप कितना दिन में पहुंचेंगे? लगभग लग जाएगा 12 दिन। लगभग कितना दिन लगे? कितना किलोमीटर होगा? 900 किलोमीटर लगभग। 1600 किलोमीटर। 900 किलोमीटर। 900 किलोमीटर। कितना दिन में पहुंच जाएंगे? 12 दिन। 12 दिन में। बहुत लंबा है। और सेठ पैसा वैसा दिए कि नहीं? नहीं दिया। नहीं दिए? नहीं। खाना वाना कैसे कर रहे हैं? अभी जाएंगे, कैसे करेंगे? खाना वाना मतलब वो भी प्रॉब्लम हो गया था। हाँ, हाँ। पानी पिए क्या? पानी? ପାଣି ବି ପିଲେଲା, ଏବେ କୋଲ୍ଡ ଡ୍ରିଙ୍କସ୍ ପିଇକରି ଭାଇମାନକେ ଆମେ ଯିବେ। ଆମେ କିଛି ତ ନାଇଁ କରିପାରୁ, ଏତ୍କି ହେଲ୍ପ କରିପାରମୁ। RBR film, Bhawanipatna, Ramesh Sahu. ଆମେ ଫାର୍ଷ୍ଟ ପାଣି, ଆମେ କୋଲ୍ଡ ଡ୍ରିଙ୍କସ୍ ପିଲାମୁ। ଠିକ୍, ଠିକ୍, ହଁ। ତା ପାଣି ପିଲାଲୁ। ଠିକ୍। ବିଚରା 800 କିଲୋମିଟର ଯିବା, ବହୁତ ତକଲିଫରେ ଅଛନ୍, ବହୁତ ଅସୁବିଧାରେ ଅଛନ୍। ଆମେ ଯେହେତୁ ଦେଖଲୁ, ଦେଖଲା ପରେ ଆମେ ତାଙ୍କେ ହେଲ୍ପ କରୁଛୁ, ଏତ୍କି କରିପାରମୁ। ଯେତ୍କି ବିଚରା ମାନେ ଆଗେ ଯିବେ 800 କିଲୋମିଟର, କାଁ କର୍ମା? RBR film, Bhawanipatna, ଆମେ ସବୁଦିନ ଏନ୍ତା ହେଲ୍ପ କରସୁଁ। ମୋର୍ ନାଁ ହେଲା ଲାଲୁ ନିହାଲ। ଫିଲ୍ମ ଜିନ୍ଦାବାଦ। ଆରବିଆର ଫିଲ୍ମ ଜିନ୍ଦାବାଦ। पानी पिलाना, कोल्ड ड्रिंक, सेवा बहुत बड़ा सेवा है। ତ ଲାଲୁ ନିହାଲ ପରା ମୋର୍ ଓଡ଼ିଶା ଯାକ ବହୁତ ଗୁଡ଼ା କରେସ୍ପଣ୍ଡେଣ୍ଟ ଅଛନ୍। ଆଉ ମୋର୍ ଗୁଟେ ଦୁଇଟା କରେସ୍ପଣ୍ଡେଣ୍ଟ ମାନେ ମକେ ଆଜି ଗୁଟେ ଭିଡିଓ ପଠେଇଲେ କି କେନ୍ତା ଆମର୍ ଓଡ଼ିଆ ଭାଇ ମନକେ ମାରି ପକଉଛନ୍ ବାହାରେ ତାମିଲନାଡୁ ନେ ଫ୍ୟାକ୍ଟ୍ରି ଭିତରେ। ମାଲିକ ମାନେ ମାରି ମାରିକିନା, ଲେଡିଜ ହଉ, ପିଲା ହଉ, ବଡ଼ ଲୋକ ହଉ, କିଛି ନାଇଁ ଦେଖବାର୍, ମାରି ପକଉଛନ୍। ତ ମୁଇଁ ହାତ ଯୋଡ଼ବାକେ ଚାହୁଁଛେଁ ଆର୍ ରିକ୍ୱେଷ୍ଟ କରବାକେ ଚାହୁଁଛେଁ କି ପ୍ଲିଜ ଗରିବ ଲୋକ ପ୍ରତି, ଗରିବ ଦାଦନ ପ୍ରତି ଏନ୍ତା ହିଂସା ନେଇ ହଉ। ସେମାନେ ବି ଗରିବ ଲୋକ, କେନ୍ ଆଡ଼େ ଯିବେ? ତାଙ୍କ ପାଖେ ପଇସା ନେଇ ନା, ଟ୍ରେନ୍ ନେଇ ଚାଲବାର୍, ବସ୍ ମାନେ ନେଇ ଚାଲବାର୍, କେନ୍ତା ସେମାନେ ଆସବେ? ଏଡ଼େ ବଡ଼ ବଡ଼ ଫ୍ୟାକ୍ଟ୍ରି ଓନର ମାନେ ତାଙ୍କେ ଆସିକିନା ମାରି ପକଉଛନ୍। ପ୍ଲିଜ, ଆରବିଆର ଫିଲ୍ମସ ରିକ୍ୱେଷ୍ଟ କରୁଛେ କି ଓଡ଼ିଶାର ମାଲିକ ହୁଅନ୍ କି ଇଣ୍ଡିଆର କେନ୍ ବି ଷ୍ଟେଟ୍ର ମାଲିକ ହୁଅନ୍, ଗୁଟେ ଦାଦନ କେ ଉପରେ ଅତ୍ୟାଚାର ନେଇ କରନ୍ ଆର୍ ଗରିବ କେ ମାରନ୍ ନେଇ। ଏତ୍କି ରିକ୍ୱେଷ୍ଟ କରୁଛେ ଆରବିଆର ଫିଲ୍ମସ ରମେଶ ସାହୁ ଭବାନୀପାଟଣାରୁ। ମୁଇଁ ଶିବା ସାହୁ, ଆପଣଙ୍କର ହୋଷ୍ଟ ଆଣ୍ଡ ଦୋସ୍ତ, ସାଇନ୍ ଆଉଟ୍ କରୁଛେଁ। ନମସ୍କାର, ଜୟ କୋଶଲ, ଜୟ ଓଡ଼ିଶା, ଜୟ ହିନ୍ଦ।